ଜୁହାର, ଜୟ ମା ସମଲେଇ। ଆପଣମାନକେ ମୋର୍ ନ୍ୟୁ ବ୍ଲଗ୍‌କେ ସ୍ୱାଗତ କରୁଛେଁ। ଆଜି ହଉଛେ ନବରାତ୍ରିର 6 ନମ୍ବର ଦିନ। ଆଜି ହେପି ନବରାତ୍ରି। ତ ଏଇଟା ଦେଖୁନ୍, ବର୍ଷା ତ ଟୋଟାଲି ନି ଛାଡ଼ବାର୍। ଦେଖ, ଆମର୍ ବାବୁ କେନ୍ତା ଗାଡ଼ିକେ କିନି ଧୁଉଛି। ହଁ, ଥୋ ବେଟା, ଥୋ, ଥୋ, ଥୋ। ତ ଏଇଟା ଦେଖୁନ୍, ମୋର୍ ମା କିନି ମାଲ୍ ଗୁଥୁଛେ, ମୋର୍ ବାପା ଗୁଥୁଥିଲେନ। ନି ହେଲେ ବି ପାଞ୍ଚଟା ମାଲ୍ ଗସନ୍, ବହୁତ ଲମ୍ବା ଲମ୍ବାଟା, ପୁରା ବଡ଼ ବଡ଼ଟା। ତ ଏଇଟା କିନି ମା ବାପା ଗସାଲେ କେ ମା ଗୁଥୁଛେ। ଆଉ ମୋର୍ ମା ବାପା କିନି ପୁରା 5 ବଜେ ନ ଉଠିକରି ଫୁଲ୍ ତୁଲସନ୍ ଯେ ପୁରା 2 ଘଣ୍ଟା ଲାଗିଯାଏସି। ଦେଖ, କେତେ ବର୍ଷା ହଉଛେ ଯେ ଏଇଟା। ପୁରା ରାତି ଠାନୁ ବର୍ଷା କରୁଛେ, ବହୁତ୍ ବର୍ଷା ହେଇଛେ ପୁରା। ଦଶହରା ମାସ୍ ବାଗି ହେନ୍ତା ବି ନି ଲାଗ୍ବାର୍ ନ, ପୁରା ବର୍ଷା ମାସ୍ ବାଗି ଲାଗୁଛେ। ବର୍ଷା ମାସେ ଏତେ ବର୍ଷା ନି ହୁଏ, ଦଶହରା ମାସେ କେତେ ବର୍ଷା ହଉଛେ। ଦେଖୁନ୍, ଏଟା ଆମର୍ ବାବୁ କେନ୍ତା ଗାଡ଼ିକେ ଧୁଇଛେ, ବର୍ଷାତି ପକେଇ ଦେଇଛେ। ତାପରେ ବାପା କିନି ପୂଜା କରଛନ୍। ଚାଲ ମାକେ ବି ଆପଣମାନକେ ବି କାତ୍ୟାୟନୀ ନମଃ। ॐ इन्द्रियाणि मतिजातं भूतानां चाखिलेषु च भूतेषु सर्वव्याप्तं देवी चिद्रूपेण। जातु समेतत् व्याप्तं स्थितं जगत्। नमस्तस्यै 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 नमो नमः। ॐ। ଆଜି ଲାଗିଥିଲା ମା କାତ୍ୟାୟନୀକେ ଭୋଗ୍, ଖିଚୁଡ଼ି, ଲୌକିର ଖିଚୁଡ଼ି ଲାଗିଥିଲା, କଦଲୀ କରି ହେନ୍ତା କରି ଭୋଗ୍ ଲଗେଇଥିଲେ। ତ ଏଇଟା ଦେଖୁନ୍, ତାପରେ ଆମକେ ମିଲିଗଲା ପ୍ରସାଦ। ଆମେ କିନି ପୂଜା ପୂଜି ସରଲେ କିନି ପ୍ରସାଦ ଖେଇକରି ଯାଣା ବି କରସୁଁ। ତ ଚାଲ ଆଗକେ ମୁଇଁ କାଣା କରୁଛେଁ ଯେ ଆପଣମାନକେ ଦେଖାମି। ତ ମୁଇଁ ତୁଲି ଆସିଛେଁ ଏଇଟା କୁନ୍ଦୁରୁ ଆମର୍ ବାରି। ଆଉ ଏବେ ମୁଇଁ କିନି ମାଖନ୍ ଶାଗ୍ କାଟିଦେନି, ତାପରେ ଏବେ କୁନ୍ଦୁରୁ ଭଜା ହେବା। ତ ଚାଲୁନ୍ କୁନ୍ଦୁରୁ ତୁଲମା ଆମର୍ ବାରିଆଡ଼େ। ଦେଖ, ଏଟା ରେହେଡ଼୍ ଜଗା ହେଇଛେ, ଆଉ ସେଟା କଦଲୀ ଗଛ୍, ପୁରା ଝାପୁର୍ ହେଇଯାଇଛେ ନା ପୁରା। ଲେମ୍ବୁ ବି ଫଲିଥିଲା, ପୁରା ଅନ୍ଧାର ଦିଶୁଛେ। ଛି, ଡର୍ ଲାଗ୍ସି ଟିକେ। ଇ ମା, ଦେଖ, କେତେ ସୁନ୍ଦର କୁନ୍ଦୁରୁ ଫଲିଛେ ଯେ। ଦେଖ। କିଛି ଜିନିଷ୍ ଆମର୍ ଘିନବାକେ ନି ପଡ଼େ, ସବୁ ମୋର୍ ବାପା ଜଗେଇଛନ୍। ତାକେ ତୁଲମା ଏବେ। ଜରି ଥି ଗୁଟେ ଜରି ହେବା, ଦେଖ ତ ମୁଇଁ ତୁଲୁଛେଁ। ଆଉ ଏଇଟା ଦେଖ, କାଠ ଚମ୍ପା ଗୋଟେ କିଏ ଅଛି। ଆଉ ଗୋଟେ ଲେମ୍ବୁ। ଅଧା ଫଲିଛେ, ନି ଫଲବାର୍ ତାଲେ। ବୋଇଲେ ତାର୍ ଗୁଟେ ସିଜନ୍ ଫଲି କରି ସରିଗଲା ନା, ଏଇଟା ଫେର୍ ସୁତି ଧରିଛେ। ଦେଖ। ଏନ୍ତା ଜିନିଷ୍ ମାନେ ତୁଲବାର୍ ଲାଗି ଭଲ୍ ଲାଗ୍ସି ନା, ମତେ ତ ବହୁତ୍ ସୌକି ଲାଗ୍ସି। ମୁଇଁ ସବୁ କାମ୍ ଛାଡ଼ିକରି ଏନ୍ତା ଶାଗ୍ ତୁନ୍ ବାରିଟା ତୁଲବାର୍ ଲାଗି ମତେ ବହୁତ୍ ସୌକ୍ ଲାଗ୍ସି। ଏଇଟା ମୁଇଁ ତୁଲୁଛେଁ, କେତେ ତୁଲବି ତା ଆପଣମାନକେ ଦେଖାମି, ହଁ। ଦେଖ, ତୁଲିଦେଲି। ଆଉ ବି ଫଲିଛେ, ବାକି ଯେତେ ରାନ୍ଧବାର୍ ହେତ୍କି ସେତ୍କି ତୁଲିଛେଁ। ପଛେ କାଏଁ ଯେ ୱେଷ୍ଟ କର୍ମୁ ବୋଲିକରି ଯେତେ ସେଟା ରାନ୍ଧବାର୍ ହେତ୍କି ସେତ୍କି ତୁଲିଛେଁ, ବାକିଟା ଅଛେ ତଲି, ଥାଉ, ଆର୍ ଦିନେ ରାନ୍ଧ୍ମି। ଦେଖ, ଚାଲ ଏଇଟାକେ କାଟମା।